ହାଏ ଦୋସ୍ତ ମାନେ, କେନ୍ତା ଅଛନ୍? ନମ୍ବର ୱାନ୍ ଟେକ୍ ଗୁରୁ ଚ୍ୟାନେଲ୍ରେ ମୁଇଁ ଶାନ୍ତନୁ ଆପଣମାନକେ ସ୍ୱାଗତ କରୁଛେ। ତ ଦୋସ୍ତ ମାନେ, ଗୁଟେ ଠାନେ ଗୁଟେ ରାଜ୍ୟଟେ ଥିଲା। ଦୋସ୍ତ ମାନେ, ଗୁଟେ ଠାନେ ଗୁଟେ ବହୁତ ବଡ଼ ରାଜ୍ୟଟେ ଥିଲା ଆଉ ସେନର୍ ରାଜା ବହୁତ ବଢ଼ିଆ ଲୋକଟେ ଥିଲେ। ଦୋସ୍ତ ମାନେ, ସେନର୍ ରାଜାଟା ଯେନ୍ ଥିଲେ, ବହୁତ ବଢ଼ିଆ ଲୋକଟେ ଥିଲେ ଆର୍ ସେ ସମସ୍ତଙ୍କୁ ନିଜର ବୋଲି ଭାବୁଥିଲେ ଆର୍ ସମକୁ ସାଙ୍ଗେ ନେଇକରି ଚାଲୁଥିଲେ। ଦୋସ୍ତ ମାନେ, ପ୍ରଜାମାନକେ ତାଙ୍କର ଅପନେଇ କରି ଚାଲୁଥିଲେ। ତ ସେ ଗାଁରେ ଥରେ ମହାମାରୀ ପଲେଇ ଆସିଲା। ମହାମାରୀ ପଲେଇ ଆସିଲା ବେଲେ, ଦୋସ୍ତ ମାନେ, ଲୋକମାନେ ଯେତେ ଗରିବ ଥିଲେ, ସେମାନେ ସବୁ ମରବାର୍କେ ଲାଗଲେ ଆଉ ତାଙ୍କର ଅସୁବିଧାଟା ବଢ଼ତେଲ୍ ଚାଲଲା। ତ ଦିନେ ରାଜା ଭାବଲେ, ଇଥିର୍ ପ୍ରତିକାର କେନ୍ତା କର୍ମି? ଆଉ ଶୁଇଥିଲେ ବେଲେ ତାହାଙ୍କୁ ଭଗବାନ ଆସିକରି କହିଲେ ଯେ ଯେନ୍ ତମର୍ ଗାଁରେ ଯେନ୍ କୁଆଁଟେ ଅଛେ, ସେନେ ଯଦି ସମସ୍ତେ ମିଶିକରି ଅମାବାସ୍ୟା ଦିନର ରାତି ବାଲ୍ଟେ ବାଲ୍ଟେ ଯଦି ଗୁରସ୍ ନେଇକରି ଢାଲବେ ବେଲେ, ସେ କୁଆଁଠାନେ ତମର୍ ଗାଁର, ତମର୍ ରାଜ୍ୟର କେନ୍ସି ଲୋକ୍ ନାଇଁ ମରନ୍, ଯେତ୍କି ଗରିବ ଦୁଃଖୀ ଅଛନ୍, ସବେ ଭଲ୍ସେ ରହିବେ ବୋଲିକରି କହିଲେ। ତ ସେ ଗାଁର ଯେନ୍ କୁଆଁଟା ଥିଲା, ଦୋସ୍ତ ମାନେ, ସେ କୁଆଁରେ ସମସ୍ତଙ୍କୁ କାଁ କହିବାର୍ ଲାଗି କହିଲେ? ରାଜା ଆଦେଶ ଦେଲେ କି ସମସ୍ତେ ଯାଇକରି ସେନେ ଗୁରସ୍ ବାଲ୍ଟି ବାଲ୍ଟେ, କ୍ଷୀର ବାଲ୍ଟି ବାଲ୍ଟେ ଢାଲବ ବୋଲି କହିଲେ। ତ ସବୁ ଲୋକ୍ କେ ଆଦେଶ ପଲେଇ ଗଲା କି ଢାଲବାର ଅଛେ ବୋଲିକରି। କିନ୍ତୁ ସେନେ ଗୁଟେ ବୁଢ଼ୀଟେ ଥିଲା, ଯିଏକି ଭାବଲା ଯେ ସମସ୍ତେ ତ ଗୁରସ୍ ଢାଲବେ ଆଉ ମୁଇଁ ପାଏନ୍ ବାଲ୍ଟି ନେସି ଆଉ ସେନେ ଢାଲିଦେମି ବୋଲିକରି ଚିନ୍ତା କଲା ଆଉ ଆଇଡ଼ିଆଟା ଖଟାଲା। ଯେ ସେ ବୁଢ଼ୀଟା ଭାବି ନାଇଁ ପାରୁଥାଇ ଯେ ତାର୍ ସାଙ୍ଗେ ସାଙ୍ଗେ ଆଉ ସେ ଗାଁର ଯେତେ ଲୋକ୍ ବି ଥିଲେ, ଯେନ୍ ଗାଁରେ ସେ ମହାମାରୀଟା ଲାଗିଥିଲା, ସମସ୍ତେ ସେଠାନେ ପାଏନ୍ ନେଇକରି ଢାଲଲେ। ରାଜା ଯେତେବେଲେ ସକାଲେ ଆସିଲେ ଆର୍ ଦେଖିଲେ ଯେ କୁଆଁଠାନେ ପୁରା ସବୁଆଡ଼େ ଖାଲି ପାଏନ୍ ପାଏନ୍ ଦିଶୁଛେ, ଗୁରସ୍ ଟିକେ ନାଇଁ ଦିଶବାର୍। ତ ରାଜା, ଦୋସ୍ତ ମାନେ, ହତାଶ ହେଇ ପଡ଼ଲେ ଆଉ ରାଜାଙ୍କର ମନ ବହୁତ ଦୁର୍ବଳ ହେଇଗଲା। ଦୋସ୍ତ ମାନେ, ତ କାଣା କରିଥିଲେ ସେ ରାଜ୍ୟର ମହାମାରୀ ଦୂରେଇ ହେଇଥିତା ବୋଲି ରାଜା ଭାବଲେ ଆଉ ଚିନ୍ତାରେ ରହିଗଲେ। ଦୋସ୍ତ ମାନେ, ଜୁହାର। ଯଦି କାହାନୀ ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆର୍ ଆମର୍ 1000 ସବସ୍କ୍ରାଇବର ଜଲ୍ଦି ପୁରା କରିଦଉନ୍। ଦୋସ୍ତ ମାନେ, ମୁଇଁ ଶାନ୍ତନୁ ଆପଣମାନଙ୍କର ଲାଗି ଏନ୍ତା ମେହନତ କରି କରି ଏନ୍ତା ଛୋଟ ଛୋଟ ଷ୍ଟୋରି ନେଇକରି ଆଉଥିମି। ଦୋସ୍ତ ମାନେ, ଜୁହାର, ଜୟ ମା ସମଲେଇ।